ବି ଯମୁନାବାହାଲ ନାଟକେ ଭଲ ପାଇବା ଲୋକ ତ ବହୁତ ଅଛନ୍, ନିହାତି ପୁରା ହାଉସଫୁଲ ସବୁବେଳେ। ଆଉ ଆର୍ ଦାଦାର ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ କରବ, ହେଲା? ସତେ କେଁ? ହଏ, ହଏ। ତମେ କହିଦେଲେ, ଏତ୍କି ସୁନ୍ଦରୀଟା ଗୋଟେ କହିଦେଲେ ତ ବାଧ୍ୟ କରବେ ବୋଲଛେ। ହଏ ଦାଦା, ଆର ତ କହୁଛେ। କାଁ କରବ, ସର୍ବ ଗିଲା। ଯେନ୍ତା ଶୀତ ଲାଗଲା ଯେ ପୁରାପୁରି ହେଇଗଲା ଢିଲା। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ। ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଲାଷ୍ଟ ଅପଡେଟ୍ ଦେଇଥିଲୁ, ଆଜି କସିପାଣିରେ ପ୍ରୋଗ୍ରାମ ଥିଲା, ଆଉ ପ୍ରୋଗ୍ରାମ ସରଲା। ଆଉ ବର୍ତ୍ତମାନ ଷ୍ଟେଜ ତ ଖୋଲାଖୋଲି ସବୁ କାମ ଧାମ କରୁଛନ୍। ଆଉ ଇନେ ମାଙ୍କର ମେଢ଼ ବି ଅଛେ। କସିପାଣି ଯାତ୍ରା ପଡ଼ିଆ, ଏଇଟା ମୁଇଁ ଦ୍ୱିତୀୟ ଥର ଲାଗି ଆସିଲି। ମୁଁ ପ୍ରଥମେ ତ ଏଇ ଜାଗାରେ ଆଗରୁ ବି ଗୋଟେ ଥର ଭ୍ଲଗ ବନା ହେଇଥିଲା, ଯମୁନାବାହାଲ ନାଟକରେ ଯେହେତୁ ଆସିଥିଲି। ତାପରେ ଆଜି ଫେର୍ ଥରେ ଆସବାର ସୁଯୋଗ ମିଲଲା। ତ ଆମର ଜୟନ୍ତ ଓରଫ ଆତଙ୍କ, ଜୟ କଳା। ଜୟ କଳା, ଜୟ କଳାକାର। କେନ୍ତା ଥଣ୍ଡା, କେନ୍ତା ଲାଗୁଛି? ଥଣ୍ଡା ତ ନେଇ କହନା। ଜବର ଥଣ୍ଡା। ଜୟତା ପୂଜନ ଦେଖୁଛ ହେଲା ଆମର ଦଲ ସବୁ ଜୟ ଜଲେ କରି। ହେନେ ହେନେ ଜୟ ତାପବାଟା ଆରମ୍ଭ କଲେ ନା ଦେଖନ୍। ଏନେ ସବୁ ଉଦଲୁଛନ୍ ପୁରା। ତାପରେ ଆଜି ଗୋଟେ ସରପ୍ରାଇଜ ଫ୍ରେଣ୍ଡସ୍, ମୁଇଁ ଆପଣକେ ଦେଖଉଛେ ଗୋଟେ କିଲବିଶ, ସମ୍ରାଟ କିଲବିଶ କି ତମରାଜ କିଲବିଶ। ଦେଖି ଦେଖନ୍, ଚିହ୍ନି ଦେଖନ୍। ସମସ୍ତକେ ମୋର ନମସ୍କାର। ଓ, ନିଖିଲ ଭଞ୍ଜା ଆଜି ପଲେଇ ଆସିଛନ୍। ଆଉ ନିଖିଲ ଭଞ୍ଜା। ଇଚ୍ଛା ଥିଲା, ସେଥି କାଜେ ଏଲି ଆରୁ। ଆଉ କେନ୍ତା ଅଛ? ଭଲ ଅଛି। ଆଉ ଆଜି ବହୁତ ଦିନ ପରେ ନିଖିଲ ଭଞ୍ଜା ସାଙ୍ଗେ ଭେଟବାର ବି ସୁଯୋଗ ମିଲଲା। ନାଇଁ, ଆମର ଦେପୁରରେ ଯମୁନାବାହାଲ ନାଟକ ଯାଇଥିଲା, ନିଖିଲ ଭଞ୍ଜା ଯାଇଥିଲେ, ଭେଟିଥିଲୁ। ତମ କାମ ଥିଲା ଯେ ତମେ ଗଲ ନା, ସେ ମେଡିକାଲ କାମ ଥିଲା। ହଏ, ଟିକେ ପରା କଥାବାର୍ତ୍ତା ହେଲୁ, ଆରି ପଳେଇଲୁ। ଆଜି ରାତି ଯାକ ଆମର ସାଙ୍ଗେ ରହିଲେ, ଆର୍ ଆମର ପାର୍ଟିର ଲାଇଟ୍ ବି ଆଜି ଅପରେଟିଂ କରଲେ। ଆଉ କେନ୍ତା ଅଛ ଭଞ୍ଜା? ଭଲ ମାମା। ପ୍ରୋଗ୍ରାମ ପତ୍ର କେନ୍ତା ଚାଲିଛେ? ପ୍ରୋଗ୍ରାମ ତ ଚାଲିଛେ ଯେ ମୁଇଁ କେତେ ଦିନ ଛୁଟିରେ ଅଛେ। ଓହୋ। ଅପେରା ଚାଲୁଛେ ଆମର ଗାଁରେ ନା। ଓହୋ। ସେଥି କାଜେ ରହିଯାଇଛେ, ମୁଇଁ ନାଇଁ ଯିବାର। ମତେ କହୁଥିଲେ, ମ୍ୟାନେଜର ମାନେ ବି କହୁଥିଲେ, ରହ ରହ, ନେଇ ଯା ବୋଲିକରି କହୁଥିଲେ ଯେ ମୋର୍ ମନ ନି ବୁଝଲା କେ ମୁଇଁ ଗଲା ବର୍ଷ ନାଇଁ, ନେକ୍ସଟ ବର୍ଷ ତମେ ଥିଲ, ଆରୁ 2 ଦିନ ଆବସେଣ୍ଟ କରିଥିଲି। ହଁ। ବ୍ଲଗ ଭିଡିଓରେ ବି ଥିଲା ସେଟା। ହଁ। ସେଟା ଗୋଟେ କେନ୍ ଗାଁରେ ଗୋଟେ ମୋର୍ ମନେ ନାଇଁ ପଡବା। ହଁ। ସେନ୍ତା ଏଇଥର ଆଇଛେ, ଏବେ 14 ତାରିଖ ଦିନ ଆର୍ ଯିମି ନା। ଆଚ୍ଛା। ଆମର 14 ତାରିଖ ଦିନ ଅଛି ଡୁଗୁରିପଡ଼ା, କରଙ୍ଗ ଡୁଗୁରିପଡ଼ା। ଯେତେକ ବି ଦର୍ଶକ ବନ୍ଧୁ ମାନେ ଅଛନ୍, ସବକେ ମୋର୍ ଅନୁରୋଧ। ଆରୁ ଆସନ୍ 13 ତାରିଖ, 12 ମାସ 2024 ଯମୁନାବାହାଲ ନାଟକେ ଦେଖବାର୍ କାଜେ ଆସନ୍। ଯେତେ ବି ପାଖେ ଆଖେ ଯେତେ ଦର୍ଶକ ବନ୍ଧୁ ଅଛନ୍, ଯମୁନାବାହାଲ ଅନୁଷ୍ଠାନକେ ଯେତେ ଲୋକ ଭଲ୍ ପାଏସନ୍, ସମସ୍ତ କଳାକାର ଯେତେ ଭଲ୍ ପାଏସନ୍, ସମସ୍ତେ ଆସନ୍, ମୋର୍ ଅନୁରୋଧ ରଖନ୍, ଆସନ୍, ଏନ୍ଜୟ ମସ୍ତି କର୍ମା। ନିହାତି, ନିହାତି ଯିବେ, ସବୁ ଦର୍ଶକ ବନ୍ଧୁ ଯିବେ, ପାଖେ ଆଖେ ଯେନ୍ ଦର୍ଶକ ବନ୍ଧୁ ବି ଯମୁନାବାହାଲ ନାଟକେ ଭଲ ପାଇବା ଲୋକ ତ ବହୁତ ଅଛନ୍, ନିହାତି ପୁରା ହାଉସଫୁଲ ସବୁବେଳେ। ଆଉ ଇଥର ବି ଯିବେ, ଯେହେତୁ ନିଖିଲ ଭଞ୍ଜା ଅନୁରୋଧ କରିଛନ୍ ଆଜି। ହଁ, ସମସ୍ତଙ୍କୁ ମୁଇଁ ଇନଭାଇଟ୍ କରିଛନ୍, ସମସ୍ତେ ପାଖେ ଆଖେ ଯେତେ ଦର୍ଶକ ବନ୍ଧୁ ମାନେ ଅଛନ୍। କାଏଁ ଯେ ଖାସ କରି ନିଖିଲ ଭଞ୍ଜା ବି ଯିବେ କି ନାଇଁ? ନାଇଁ, ମୁଇଁ ତ ଏଦିନ ଏକା ଯିବି, ପାଖେ 2 କିଲୋମିଟର। ହଁ। ଆଉ ଘରେ ସବୁ କେନ୍ତା? ଆମର ସବୁ ଭାଟୁ ନାନୀ ମାନେ? ସମସ୍ତେ। ତାପରେ ଆମ ନୂଆ ଭାଞ୍ଜି ଗୋଟେ, ଆମର ନୂଆ ମାତାଶ୍ରୀ, କେତେ 2 ବର୍ଷ ହେଲା କେ? 3 ବର୍ଷ ଖଣ୍ଡେ। 3 ବର୍ଷ ହେଲା। କେନ୍ତା ଅଛନ୍? ଭଲ୍। ଆଉ ତମେ କେନ୍ତା ଅଛ? ମୁଇଁ ତ ଭଲ୍ ନା, ତମେ କେନ୍ତା ଅଛ କୁହ? ଖୁବ୍ ଦିନ ପରେ ଭେଟ୍ ଘାଟ। ଆମର ଶଲା କେନ୍ତା ଅଛନ୍? ଏ, ବନେଇ କୁହନା, ପୁରା ଖୁଜଖୁଜିଆ ଆଉ। ନା, ଯିମା ଗୋଟେ ଦିନ ଯିମା। ଠିକ୍ ଅଛେ, ଚାଲ ହେନେ ଜୟ ତାପୁଛନ୍ ଦେଖମା ଟିକେ। ମୁଇଁ ବି ଜୟ ତାପି ଯିବି ନା, ହ୍ୟାଣ୍ଡ ଗ୍ଲୋଭ୍ ଖୋଲିବିନି, କାମ ଦି ଖୁବ୍ ଥଣ୍ଡା। ତ କମ୍ପେଇ ଯିବାଟା ଏ ବୁଆ। ଦେଖନ୍ ଫ୍ରେଣ୍ଡସ୍, ଇନେ ଜୟ ତାପୁଛନ୍ ଆମର ମହାରାଣୀ କଦମ୍ବରୀ। ମହାରାଣୀ କାଦମ୍ବରୀ। କାଦମ୍ବରୀ। କଦମ, କଦମ୍ବରୀ। ଏଇଟା ଆମର ଗିଜରୁ ହିରୋକେ ଦେଖନ୍। ଏ ଗିଜରୁ ହିରୋ। ଦିଅ, ଧରି ଚାଲ, ପୁଡ଼ିଆ, ପୁଡ଼ିଆ ଦିଅ। ଆଉ ଲିଙ୍ଗଦା। କାଁ କରବ, ସର୍ବ ଗିଲା। ଯେନ୍ତା ଶୀତ ଲାଗଲା ଯେ ପୁରାପୁରି ହେଇଗଲା ଢିଲା। ତମରଟା କେନ୍ତା, ଟାଇଟ୍ ହେଲା କି ଢିଲା ହେଲା ମାମୁ? ଟିକେ ଟିକେ ଆଡ଼େ ବା ନାଇଁ ବଲେ। ଆମର ଆତଙ୍କ ବି ନାଇଁ ପାରଲେ ଆର୍ ପଲେଇ ଆସଲେ। ଆଉ ଇଡ଼ି ବାବା, ସତେ ଥଣ୍ଡା ଲାଗୁଛି କି ଆରେ ବୁଆ? ଇଡ଼ି ବାବା ତ ଗାଡ଼ି ନେ ବସିକରି ସକାଳ ପୁଏଇ ଦିଛ। ଆଉ ଇଆଡ଼େ ଆମର ଭାଟୁ। ହଁ, ଭାଟୁ। ନାଡୁଆ ବାବା। ନାଡୁଆ ବାବା। ନାଡୁଆ ବାବା କି ମାଡୁଆ ବାବା? ନାଡୁଆ ବାବା ନା। ଥଣ୍ଡା ଥଣ୍ଡା ଲାଗୁଛେ। ତାପରେ ଚାଲନ୍, ଆମର ଗୋଟେ ସବସ୍କ୍ରାଇବର ଅଛନ୍, ଆଉ ଆମର ସାଙ୍ଗେ ଫୋନ୍ ଫାନ୍‌ରେ ବି କଥାବାର୍ତ୍ତା ହେସନ୍, ଆମର ଭାଇ ଗୋଟେ। ନମସ୍କାର, ଆସ, ଇଆଡ଼େ ଆସ, କଥା ହମା। କାଁ ନାନୁ ତମର ନାଁ? ମିଲନ ନାୟକ। ମିଲନ? ନାୟକ। ନାୟକ। ଆଉ କେନ୍ତା ଅଛ? ଭଲ୍, ଭଲ୍। ସେଦିନ ମକେ ଫୋନ କଲେ ଆର୍ ମୁଇଁ ଫୋନ କଲା କି ନାଇଁ, ଭୁଲରେ ଲାଗିଗଲା ବୋଲିକିନା କାଟିଦେଲ ନି କେଁ? ହଏ, ହଏ। ଆଉ କେନ୍ତା ନାଚ ଦେଖଲ? ହଏ। ଫାର୍ଷ୍ଟ ଟୁ ଲାଷ୍ଟ କି ଅଧା ବାକି? ଲାଷ୍ଟ ପଟେ। ଭଲ୍ ଲାଗଲା ସେ? ଫୁଲ୍ ଏନ୍ଜୟ କରିଛୁ। ଯା ହଉ, thank you, ବହୁତ ବହୁତ ଧନ୍ୟବାଦ। ଆଉ ମିଲନ ଭାଇ, କାଣା ଆର୍ ଘର କାଣା କରୁଛ କାଣା? ପ୍ୟାଡ୍ ଶିଖୁଛେ। ପ୍ୟାଡ୍ ଶିଖୁଛ, ଯା ହଉ, ଆମର ଆର୍ଟ ଲାଇନ୍ କେ ସ୍ୱାଗତ, ଆସ ଆମର ଆର୍ଟ ଲାଇନ୍ କେ। ଚାଲ ନା, ହିଆଡ଼େ କାଣା ଘୁଡ଼ ଘାଡ଼ ଘୁଡ଼ ଭାଡ଼ ହଉଛି। ହଉ, ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ଚାଲ, ପେଣ୍ଟିଂ ରୁମ୍ ବାଟେ ଟିକେ ଯାଇ ଦେଖମା କାଣା କରୁଛନ୍। ଆଜ୍ଞା, ଜୟ କଳା ଆଜ୍ଞା, ନମସ୍କାର। ନମସ୍କାର। ନାଚ କେନ୍ତା ଲାଗଲା ଆଜ୍ଞା? ଭଲ୍ ଲାଗଲା, ପୁରା ଫୁଲ୍ ଏନ୍ଜୟ। ଆପଣ କଷିପାଣିର ନା? କଷିପାଣି। ଆଉ ଦାଦା ବି କଷିପାଣି। ଆଉ ଆମର ଚ୍ୟାନେଲ୍ ଦେଖସନ୍ କି ନାଇଁ? ବହୁତ ଭଲ୍ ଲାଗ୍ସି ତମର ଚ୍ୟାନେଲ୍। ଯାହା ହଉ, thank you. ଆଉ ଥଣ୍ଡା ଲାଗୁଛେ, ନାଇଁ ହେଲେ ବସନ୍। ଜୟ ପାଖେ ଟିକେ ବସନ୍। ନା କାଣା କି? ନନ୍ଦଲାଲ। ନନ୍ଦଲାଲ। ଆଉ ଆପଣ? ତେଜରାଜ। ଯାହା ବି ହଉ, ଏନ୍ତା ଆପଣଙ୍କର ଭଲ ପାଇବା ଆଶୀର୍ବାଦ ଥାଉ ଆମର ପ୍ରତି ସବୁବେଳେ। ଦାଦା ବେଶୀ ତମେ ଆଗନୁ କିନ୍ତୁ ଆସିଥିଲ ଯମୁନା ବାହାର। ଯମୁନା ବାହାର ନାଟ। ଆଜି ଟିକେ ଥଣ୍ଡା ବହୁତ ଦେଲା। ହଁ, ଆଜି ଥଣ୍ଡା ଦେଲା, ଫିର ବି ଯାହା ବି ଦର୍ଶକ ବହୁତ ଦେଖିଲେ। ବଢିଆ, ମା ଭଏନ ମାନେ ବହୁତ ବସିଥିଲେ। ବସବା ଲାଗି ବଢିଆ ସୁବିଧା ବି କରିଥିଲେ ଅନୁଷ୍ଠାନ। ଠିକ୍ ଅଛେ, ହେନ୍ତା ହେଲେ। ତ ଚାଲନ୍, ଆମର ପେଣ୍ଟିଂ ରୁମ୍ କେ ଯିମା, ଆଉ କାଣା ଚାଲିଛେ? ମାନେ କାଣା ହୋଲ ହାଲ ଚାଲିଛେ କେଁ? ଓ ମାଇ ଗଡ୍! କ୍ୟା ହଉଛ? କାଁଟା ହଉଛ ଏଇଟା? ଇଟା ମେକଅପ୍ ଟିକେ ପୁଛୁଛେଁ ବାପା। ମେକଅପ୍ ପୁଛୁଛ? ହଏ। ଦେଖ ନି ସମସ୍ତେ। ହ୍ୟାଲୋ, ହାଇ, ନମସ୍ତେ। ଆମେ ହଉଛୁ ଆପଣ ଏ ମା। ଜଣାଶୁଣା କଲମପୁରର ଦାସୀ ମାନେ। ଆଚ୍ଛା, ତମେ ଜଣାଶୁଣା? ସବୁ ଲୋକ ଜାଣି ସାରଲେ ନା ତମକେ କଲମପୁରର ଦାସୀ ନାଇଁ ବଲବ, ସଖୀ ଏ। ଓ, ଆମର ସୁନ୍ଦରୀ ହିରୋଇନ ଗୋଟେ ଦେଖ। ହାଏ। ଏ ମା, ସମସ୍ତଙ୍କୁ ମୋର ନମସ୍କାର। ତମର ଲାଗି ଗୀତ ଗୋଟେ ଅଛେ। ମାଣବସା ଗୁରୁବାରର ସମସ୍ତଙ୍କୁ ମୋର ହାର୍ଦ୍ଦିକ ହାର୍ଦ୍ଦିକ ଗୁଡ୍ ମର୍ଣ୍ଣିଂ, ଶୁଭକାମନା। ହାର୍ଦ୍ଦିକ ହାର୍ଦ୍ଦିକ ଗୁରୁବାର। ହଏ। ଯେ ତମର ଲାଗି ଗୀତ ଗୋଟେ ଗାଇସି ମୁଇଁ। ହଉ, କୁହ। ଏତେ ସୁନ୍ଦରୀ କେମିତି ହେଲ, କୋଉ ପାଣିରେ ଗାଧଉଥିଲ? ହଁ, ହଁ। କେନାଲ ପାଏନ୍ କେ? ନାଇଁ ସେ ଗୋ, ଇନ୍ଦ୍ରାବତୀର ପାଣି। ଇନ୍ଦ୍ରାବତୀର ପାଣି ଗାଧୁଛ। ଇନ୍ଦ୍ରାବତୀର ପାଣି, ଇନ୍ଦ୍ରାବତୀର ପାଣି ସାଙ୍ଗେ ଆର୍ କାଣା ମିଶଉଛ କି କେନ୍ତା? ନାଇଁ, ନାଇଁ, ଆର୍ କିଛି ନାଇଁ। କିଛି ନାଇଁ। ଓହ, ଦେଖ ନୁ, ଗୋଡ଼ୁନ ମୁଡ ପତେ ପୁରା ସୁନ୍ଦରୀ ନା ଜି। ହଏ ଗୋ। ଓହୋ। ଆକ୍ଚୁଆଲି ଫ୍ରେଣ୍ଡସ୍, ଆମ ସୋନାଲି କେନ୍ତା ଦିଶୁଛନ୍ ଯେ ଟିକେ କମେଣ୍ଟ କରିକିନା କହେବ। ହଏ, ଆର୍ ଦାଦାର ଚ୍ୟାନେଲ୍ କେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ କରବ, ହେଲା? ସତେ କେଁ? ହଏ, ହଏ। ତମେ କହିଦେଲେ, ଏତ୍କି ସୁନ୍ଦରୀଟା ଗୋଟେ କହିଦେଲେ ତ ବାଧ୍ୟ କରବେ ବୋଲଛେ। ହଏ ଦାଦା, ଆର ତ କହୁଛେ। ଲିଲି ଭାଞ୍ଜି ନେଲେ ମୋର। ଏ, ମକେ ବି ଦେଖ। ଏ, ଏଟା ତମର ଭାଞ୍ଜି କି ଦା ଲିଲି? ହଏ, ମୋର ନିଜର ଭାଞ୍ଜି ନା ହେଟା। ଆରେ, ଆଉ ହେଟା? ଏଟା ଭଉଣୀ। ଏଟା ମା। ଏଟା ମା। ମା। ଏଟା ଭାଞ୍ଜି ଆର୍ ଏଟା ମା। ଆଉ ଲିଲି। ଆଜି ଆମେ କିନ୍ ଗାଁନ ପ୍ରୋଗ୍ରାମ କନୁ ଇଟା? କସିପାଣି। କସିପାଣି। ବହୁତ ଭଲ ଲାଗଲା। ଆର୍ ଇଟା ବସନ୍ତି, ଆଜି ଅଛେ ଦେବଭୋଗ, ଦେବଭୋଗ ପାଖେ କିନ୍ ଗାଁ ଗୁଟେ ଅଛେ, ମୁଇଁ ବି ନି ଜାନେ। ବଜାଡ଼ି। ବଜାଡ଼ି ନ ଅଛେ, ସବୁ ଦେଖି ଆସବ। ଯେତେ ବି ଆମକେ ଭଲ ପାଉଥିବା ଭାଇ, ଭଏନ, ଦାଦା, କାକା, ଲଭର ମାନେ। ବୋଇଲେ ଆମର ଲଭର ମାନେ। ବୋଇଲେ, ଓହୋ, ଲଭ୍ କରବା ଲୋକ ମାନେ ହୋ? ହଏ। ଲଭର ଯୋଡ଼ି। ଯେ ଆମକେ ଭଲ ପାଇସି, ସେ ଆମର ହିସାବେ ଲଭର। ଓହୋ, ତମର ଲଭର ମାନେ ଆସବେ ନା ଯେ? କାଲି ଥଣ୍ଡା କେନ୍ତି ଲାଗୁଛି? ଆଉ ଥଣ୍ଡା କେ ଆଜି ମୁଇଁ ତେଜ ଭିତରେ ଏନ୍ତା ଏନ୍ତା ଥର ଥର ଥିଲି ଯେ କେଁ କରବ। ଥଣ୍ଡା ନାସି ଲାଗି ଗରମ ଲାଗଲା। ଝାଲ ଫୁଟିଗଲା। ସୁନୀଲ ର ଗିରିଆ ଯେନ୍ ହଉଛେ ଗୋ ମା। ଏ ମା, ହେନ୍ତା ବି ଅଛେ କେଁ? ସୁନୀଲ ର ଗିରିଆ କେ ଦେଖେଇ ଦିଅ। ଜବର। କେନ୍ଟା? ଇଟା ଗୋ ବାପା ହେ ଦେଇଟା। ଏଁ? ଆମର ହାଇ କରିଦିଅ, ହାଇ କରିଦିଅ, ହାଇ କରିଦିଅ। ମିଲନ ଭାଇ ତ ଆସି ସାରଲେ ନା ଭିଡିଓରେ ଅଲରେଡି। ଆଉ ଏନେ ଦର୍ଶକ ମାନେ ଅଛନ୍, ଆମର ଗାଁର ଆଜ୍ଞା ମାନେ ବି ଅଛନ୍ ସମସ୍ତେ। ଆର୍ ଦାଦା, ଆମର ଟଙ୍କା ମାମୁ ଆଜି କାଣା କରୁଛ ଏଇଟା? ମଝିର ବକରା ନେ ମୁଲ ମୁଲ ହସି ଦୁଛ ମାମୁ। ମଝିର ବକରା ନେ ପଲଙ୍କ ଢୁଲି ଦି କରି। ଆଉ ଏଇନା ଏଇଟା ମାନେ କିଏ କିଏ ମାନେ ଶୋଇଛନ୍, ଶୋଇଛନ୍। ସାଇରାମ, ଆରି? ସାଇରାମ ସିଦ୍ଧାନ୍ତ। ପେଣ୍ଟର ଆଜ୍ଞା, ଏଇଟା ପେଣ୍ଟର ଆଜ୍ଞା। ପେଣ୍ଟର ଆଜ୍ଞା ଆଜି ପୋଲିସ ରୋଲ କରିଥିଲେ। ଆରେ, କେନ୍ତା ପୋଲିସ ରୋଲ କେନ୍ତା ଲାଗଲା ଆଜ୍ଞା? ଫାର୍ଷ୍ଟ ଟାଇମ କଲେ? ଫାର୍ଷ୍ଟ ଟାଇମ ଇଟା କଲି ଆଉ। ଯାହା ମୋର ଯଦି ଖରାପ ହେଇଥାଇପାରେ, ମତେ କ୍ଷମା। ଯାହା ବି ହଉ, କାମ ଚଲଲା ଆଜ୍ଞା, ସେଟା ବଡ କଥା ହେ। ଠିକ ଅଛି ଆଜ୍ଞା। ଫ୍ରେଣ୍ଡସ୍, ଆମେ ଆକ୍ଚୁଆଲି ଆଜି ତ କସିପାଣିରେ ଯେହେତୁ ପ୍ରୋଗ୍ରାମ, ତ କସିପାଣି ପ୍ରୋଗ୍ରାମ ସରଲା ପରେ ଆମେ ଏବେ ଆସିଛୁଁ ଗୁଟେ ମହାନ କଳାକାର ଘରକେ। କସିପାଣିରେ ଏକା ତାଙ୍କର ଘର, ଆଉ ସମସ୍ତଙ୍କର ଭଲ ପାଇବା, ସମସ୍ତଙ୍କର ଆଶୀର୍ବାଦ ସେ କଳାକାରକେ ମିଳିଛେ। ଆଉ ସେ କେନ୍ କଳାକାର, ସେଟା କହବା ଆଗରୁ ଚାଲନ୍, ଆମର ଯେତ୍କି ଆର୍ଟିଷ୍ଟ ମାନେ ଅଛୁଁ, କଲମପୁର ମା ତାରିଣୀ କଳା ମନ୍ଦିର, କଲମପୁରର ଯେନ୍ କଳାକାର ଅଛୁଁ, ସେମାନେ କାଣା କରୁଛନ୍ ସେ କଳାକାର ଘରକେ ଆସିକିନା, ଏନ୍ତା ଗୁଟେ କଳା, ସେ କଳାକାର ସାଙ୍ଗେ ପରେ ମିଶମା, କିନ୍ତୁ ଚାଲନ୍ ଆମର କଳାକାରକେ ଆଗେ ଦେଖୁଁ। ଆସିକିନା ଇଟା କାଣା ମାମୁ ସୁଟ୍ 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 ମାରି ଦଉଛ? ଚା ଗୋ, ଚା। ତ ଇନେ ସବୁ ଆମ ଟିମ୍‌ର ସବୁ ପଳେଇ ଆସିଛନ୍। କାଣା ମାମୁ? ଏଟା କିଏ ଡାକଲା ଯେ ଆସିଛ ଆଡ଼େ ବୁଆ? ଏଟା ଆମର ଦୁର୍ଗେଶ ଆଜ୍ଞା। ହେ, ନା କହିଦେଲ କେଁ? ମୁଇଁ ସସ୍ପେନ୍ସ ରଖବି ବୋଲୁଥିଲି। ଆଉ ଇନେ ଆମର ଆପଣଙ୍କର ସମସ୍ତଙ୍କର ଅତି ପ୍ରିୟ ଦୁର୍ଗେଶ ଭାଇ, ଜୟ କଳା। ଜୟ କଳା। ଆଉ ଯାହା ବି ହଉ, ଦୁର୍ଗେଶ ଭାଇ ଆଜି ଆମକେ ଘରକେ ଡାକଲେ, ଆଉ ତାଙ୍କର ପ୍ରୋଗ୍ରାମ ଥିଲା, ପ୍ରୋଗ୍ରାମ ସାରିକିନା ଆସଲେ ଖାସ କରି ଆମର ଲାଗି। ଆଜି ବି ତ ପ୍ରୋଗ୍ରାମ ଅଛେ ନା? ହଁ ଦାଦା, ଆଜି ପ୍ରୋଗ୍ରାମ ଅଛେ। ଆଉ କେନ୍ତା ଅଛ? ଭଲ ଅଛେ, ଭଗବାନଙ୍କର କୃପା ତଥା ଦର୍ଶକ ମାନଙ୍କର କୃପାରୁ ଭଲ ଅଛେ ଦାଦା। ତମେ କେନ୍ତା ଅଛ? ସେ ଜିନିଷ ନା, ସେମ୍ ନା। ଦର୍ଶକ ମନର ଭଲ ପାଇବା, ଦର୍ଶକ ମନର ଆଶୀର୍ବାଦରୁ ଆମେ ବି ଠିକ୍ ଠାକ୍ ଅଛୁ। ଆଉ ଯାହା ବି ହଉ, ବହୁତ ଖୁସି ଲାଗଲା ଯେ ଆମର ଲାଗି ଏତେ ପରିଶ୍ରମ କରି କରି ଅନିଦ୍ରା ହେଇକରି ବି ଆସଲ, ଆଉ ଆମର ଲାଗି ଏତ୍କି ଟାଇମ୍ ଦେଲ, ଏତ୍କି କଲ, ସେଥିଲାଗି ଧନ୍ୟବାଦ। ମୁଇଁ ବି ବହୁତ ବହୁତ ଧନ୍ୟବାଦ ଦେବି କଲମପୁର ଅନୁଷ୍ଠାନକେ, ଯେ କି ମୁଇଁ ଯେତେବେଲେ କହିଲି ଗୋଟେ ଥରେ ଦାଦା ଆସଲେ, ସମସ୍ତ ଅନୁଷ୍ଠାନ ତଥା କଲମପୁର ଅନୁଷ୍ଠାନକେ ଧନ୍ୟବାଦ ଦେବି। ଆସିକରି ମୋର ଘରେ ଯେନ୍ଟା ପାଣି ଟିକେ ପିଇଲେ ବହୁତ ଖୁସି। ମୁଇଁ ତ ଗୋଟେ ଥରେ ନାଇଁ ଆସି, ମକେ ବେଶୀ ତ ଉଲ୍ଟା ଲାଗେ, ମୁଇଁ ଶୋଇ ତମେ ତ ଶୋଇ ଦେଇଥିଲ, ତମେ ଶୋଇ ଦେଇଥିଲ। ମୁଇଁ ଘରକେ ଆସଲି ବି ଝୁମରେ ଝୁମରେ ଆସିଛେ। ତାପରେ ଯାହା ହଉ, ବହୁତ ବଢିଆ ହେଲା, ବହୁତ ଖୁସି ଲାଗଲା। ଆଜି କଳାକାର ଜୀବନ ତ ହେନ୍ତା, କଳାକାର ଯଦି ମିଶି ଭିଡ଼ି କରିଥିମା ବେଲେ ତ ଆଜି ନିହାତି ଦୁର୍ଗେଶ ଭାଇ ଘରକେ ଆସି ପାରଲୁ, ସେଟା ଏକା ଆମର ଲାଗି ବଡ କଥା ହେ। ଯାହା ବି ହଉ, ଠିକ୍ ଅଛେ। ହଉ, ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କିରେ ରଖମା। ଆଉ ଆଜିର ଇନଫରମେସନ ଏଇଟା ଯେ ଆଜି ଆମର ପ୍ରୋଗ୍ରାମ ବଜାଡ଼ିରେ ହେବା, ଆଗରୁ ବି ତ ଅପଡେଟରେ କୁହା ହେଇଛେ। ବଜାଡ଼ିରେ ଆମର ପ୍ରୋଗ୍ରାମ ଅଛେ। ଆଉ ଦେବଭୋଗ ଏରିଆ, ଗୈରାପଦର ଏରିଆ, ଯିଏ ବି ଆମର ନାଟକକେ ଆମକେ ଭଲ ପାଉଛନ୍, ଆଉ ଆସନ୍, ଭଲ ତ ନାଇଁ ବି ପାଉଥିବେ ତ ନୂଆ ନାଟକ ହେ, କିନ୍ତୁ ଆସନ୍ ଦେଖନ୍, ଆପଣ ମାନଙ୍କର ଆଶୀର୍ବାଦ ନିହାତି ଦରକାର ହେ। ଆପଣ ମାନେ ଦେଖିଲେ, କେନ୍ ଜିନିଷ ଭଲ ଭୁଲ ଯାହା ବି ହଉଛେ, ଆପଣ ମାନେ କହେବେ, ଆମେ ସେନ ଶିଖମୁ। ଆଉ ନିହାତି ଆସନ୍ ଦେଖନ୍ ନାଟକକେ ବଜାଡ଼ି ଯାତ୍ରା ପଡ଼ିଆରେ। ବଜାଡ଼ି ଯାତ୍ରା ପଡ଼ିଆରେ ଆଜି କଲମପୁର ନାଟକ ମା ନୁହେଁ ସେ ସାବତ ମା ବା ଏମିତି ଭାଇ ଜଗତେ ନାହିଁ, ମା ତାରିଣୀ କଳା ମନ୍ଦିରର ପ୍ରଥମ ଅବଦାନ ଯେନ୍ଟା ହେବା ଲାଗି ଯାଉଛେ। ତ ସବୁ ଦର୍ଶକ ବନ୍ଧୁ ମାନକେ ଯେ ବି ଭିଡିଓ ଦେଖୁଛନ୍, ପାଖେ ଆଖେ ଅଛନ୍, ଯଦି ସୁବିଧା ହଉଛେ, ଆସନ୍ ନିହାତି ଦେଖବା ଲାଗି। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କିରେ ରଖମା। ଫେର୍ ଥରେ ଦେଖାମା ଆଉ ଗୋଟେ ନୂଆ ଭିଡିଓ, ନୂଆ ଭ୍ଲଗ, ଆଉ ଗୋଟେ ମଜାଦାର ଭ୍ଲଗ ନେଇକିନା। ଆଉ ଯଦି ହଉଛେ ବଜାଡ଼ିରେ ବି ନିହାତି ଭ୍ଲଗ ବନାମା। ଆଉ ଆଜିର ଭିଡିଓ ଏତ୍କିରେ ରଖମା, ଆଉ କାଣା କହିବି ତାକେ। ତ ଫ୍ରେଣ୍ଡସ୍, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବା ସବୁବେଳେ ସୁର ସଙ୍ଗମ ଏଣ୍ଟରଟେନମେଣ୍ଟ ଚ୍ୟାନେଲ ପ୍ରତି ଆଉ କଲମପୁର ନାଟକ ମା ତାରିଣୀ କଳା ମନ୍ଦିର କଳା ଅନୁଷ୍ଠାନ ପ୍ରତି, ଆପଣମାନଙ୍କର କଳାକାରମାନଙ୍କର ପ୍ରତି ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଆଶୀର୍ବାଦ ସବୁବେଳେ ରହିଥାଉ। ତ ଫ୍ରେଣ୍ଡସ୍, ରହମା ଏତ୍କିରେ, ବିଦାୟ ଦିଅନ୍। ଫେର୍ ଥରେ ଦେଖମା ଗୋଟେ ନୂଆ ଭିଡିଓରେ। ଏତ୍କି ବେଲେ ଯାଏଁ ମୁଇଁ ରହିଲି। ନମସ୍କାର, ଜୟ କଳା, ଜୟ କଳାକାର, ଜୟ ମା ତାରିଣୀ।